ଗାଇସ୍, ହ୍ୟାଲୋ, ଜୟ ମା ସମଲେଇ, ଜୁହାର। ଆପଣମାନେ କେନ୍ତା ଅଛନ୍? ଆପଣମାନେ ଭଲ୍ ଥିବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ। ଆଜିର ଭିଡିଓଟା ଇଟା ଏ ଯେ ମଣ୍ଟୁ ଛୁରିଆକେ ଇ କୁକୁରମାନେ କାଣା ବୋଲୁଛନ୍, ତାକର୍ ଭିଡିଓଟା ଟିକେ ଦେଖିନେମା, ଚାଲୁନ୍। ମଣ୍ଟୁ ଛୁରିଆ, ତତେ 2 ଦିନ ତଳେ କେହି ଚିହ୍ନି ନ। ଏ ପିଲେ, ଚିରି ଚିରି ଦେଖ, ମଣ୍ଟୁ ଛୁରିଆ ଉପରେ କିଏ ନି ଚିହ୍ନିଥେ, ଏ ଚିହ୍ନିଛେ। ପରିଚୟ ସୃଷ୍ଟି ଭୁବନେଶ୍ୱର। ସବୁଆଡ୍ ସତରୀ ନୁ ତତେ ଲାଜ୍ ସରମ୍ ଲାଗୁଛେ କି ନି ବୋ, କେନ୍ତା କଥା କହୁଛୁ ଯେ, ହେଁ? ଆଗରୁ ସେଇଠି ଥିଲୁ, ତତେ କେହି ଚିହ୍ନି ନଥିଲେ। ତୋର୍ ବୁଆର୍ ସତରୀ ନୁ ତତେ ଲାଜ୍ ନି ଲାଗବାର୍ କେଁ ବୋ, କଥା କହେସୁ ଯେ କିଆର୍ ଘେ? ଏ ମଣ୍ଟୁ ଛୁରିଆ, ଆ ତ ବା, ତତେ ଗୀତ୍ ଗାଉଥିଲୁ ଯେ କିହେ ନି ଚିହ୍ନିଥେ କେଁ ବୋ, ଏ ଚିହ୍ନିଛେ କେଁ ବୋ? କିଏ କହୁଛେ ବୋଲଛୁ? ଆରେ ଦେଖ, ଏ ହାରାମି କହୁଛେ ଦେଖ। ସେକେଣ୍ଡ ଟାଇମ ତୁ ଏ ଏରିଆରେ ଆଉ ପ୍ରୋଗ୍ରାମ କରି। ତୁଇ କିଏ ଆରେ? ତୁଇ ଧମକ ଦେବାର୍ ଲାଗି କିଏ ଆବୋ ତୁଇ? ହେଁ? ଇନକେ ତତେ ଏଠିକି ଆଉ ପୁରେଇ ହିଁ ତୋର୍ ମାର୍ ଜାଗା ହେ, ପୁରେଇ ନି ଦଉ, ରେଷ୍ଟି କରିଛୁ। ତତେ ଏଠିକି ଆଉ ପୁରେଇ ହିଁ। ଆକେ ଛନକେ କହୁଛୁ, ପୁରେଇ ନି ଦଉଁ, ପୁରେଇ ନି ଦଉଁ ବୋଲଛୁ। ତୋର୍ ବୁଆର୍ ଜାଗା କେଁ? ରେଷ୍ଟି କରିଥିଲୁ। ମଣ୍ଟୁ ଛୁରିଆକେ ଧମକ ଦଉଛୁ ଯେ, ଗୁଟେ ପାଡ଼ ପାଡ଼ବା ବେଲେ ତୋର୍ ମୁହୁଁ କଲା ହେଇଯିବା। ହଇରେ କୁକୁର ମାନେ, ଆମର୍ ଭାଷାକେ ଏନ୍ତା କହେବାର୍ ଲାଗି ଟିକେ ଲାଜ୍ ନି ଲାଗ୍ବା? ଇ ଭିଡିଓଟା ଆଁଖ୍ ଫାଡ଼ି କରି ଟିକେ ଦେଖିନିଅ। ମୁଁ ଯେତେବେଳେ ଦିଲ୍ଲୀରେ ବସେ, ମୁଁ କୁହେ ଓଡ଼ିଆ ବୋଲି, ମୁଁ ସେଠି କୁହେନି ମୁଁ ସମ୍ବଲପୁରୀ। ଇଛାନକା ଦେଖ, ତମର୍ ଔକାତ୍ କେତେ ଯେ, ସବୁ ନିଜେ ନିଜେ ତମେ ଜାନିଯିବ। पद्धत है भाई, अभी पद्धत है। କହିଦଉଛି, ମୁଁ ଝାରସୁଗୁଡ଼ାର ଝିଅ, ସମ୍ବଲପୁରର ବୋହୂ, ବି ଗୋଟେ ସମ୍ବଲପୁରୀ ଟୁକେଲ। ତମେ ଓଡ଼ିଆ ଟୁକେଲ ହ କି ସମ୍ବଲପୁରୀ ଟୁକେଲ ହ, କେନ୍ ଆଡ଼ର୍ ହେ ତମେ? ତମେ କୋଶଲ ସେନାକେ ବିରୋଧ କରୁଛ, କର। किसी एक का तो हो रे, किसी एक का तो हो। ଇ ପଇସା କାଁ କଲା? ପଇସାରେ 14ଟା ଭାଷା ଲେଖା ହେଇଛେ ବୋଲଛ, ଚିରି କରି ଫିକି ଦିଅ ବୋଲଛ।